ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ କେ ପହଞ୍ଚିଗଲିନ ବରଗଡ଼ ତନ୍ତଶାଲାକେ। ଆପଣମାନେ ତାଙ୍କର ଭିଡିଓ ଦେଖିକି ବହୁତ ହି ପସନ୍ଦ କରସନ୍, ଆଉ ତାଙ୍କରନୁ ଯେନ୍ ଭେରାଇଟି ଶାଢ଼ୀ ମିଲୁଛେ, ବାକି କାହିଁ ମାର୍କେଟ ସାରା କାହିଁ ଏରିଆରେ ଖୋଜିଲେ ବି କାହିଁ ନା ପାନ୍। ଆଉ ବହୁତ ହି ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମାନେ ତାଙ୍କର ଦୁକାନରେ ଦେଖବାର୍ ଲାଗି ମିଲୁଛେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ସବୁ କିଛି ତାଙ୍କର ଦୁକାନରେ ଦେଖବାର୍ ଲାଗି ମିଲୁଛେ। ଆଗକେ ଯେହେତୁ ବିହାଘର ସିଜନ୍ ଆସୁଛେ, ଆପଣମାନେ ଶାଢ଼ୀ ଘିନବାର୍ ଲାଗି ବହୁତ ହି ପସନ୍ଦ କରବେ। ଆଉ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ତାଙ୍କରନୁ ନୂଆ ନୂଆ କଲେକ୍ସନ୍ ଆସିଯାଇଛେ। ଆଉ ପ୍ରତ୍ୟେକ ତାଙ୍କରନୁ ତ ଡିଜାଇନ୍ ମାନେ ଅପଡେଟ୍ ହଉଥିସି, ଆଉ ହେନ୍ତା ଅପଡେଟେଡ୍ କଲେକ୍ସନ୍ କିଛି ଦେଖାବାର୍ ଲାଗି ଆଜିକା ଫେର୍ ପହଞ୍ଚିଲିନ। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, କେନ୍ ଲୋକେସନ୍ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ବରଗଡ଼ ସହର ତନ୍ତଶାଲାରୁ। ବରଗଡ଼ ତନ୍ତଶାଲାର ଆପଣଙ୍କୁ ଲ୍ୟାଣ୍ଡମାର୍କ ଟିକେ ବତେଇ ଦଉଛେଁ। ବରଗଡ଼ ଗାନ୍ଧୀ ଛକରୁ ଆପଣମାନେ ଭଟଲି ଛକକେ ଯିବା ରାସ୍ତାରେ ଆପଣଙ୍କୁ ଲେଫ୍ଟ ସାଇଡ୍ରେ ପଡ଼ବା। ଗାନ୍ଧୀ ଛକନୁ ଜଷ୍ଟ 100 ମିଟର ଆଗକେ ଆସଲେ କି ଆପଣଙ୍କୁ ଲେଫ୍ଟ ସାଇଡ୍ରେ ପଡ଼ିଯିବା। ଆଉ ଆପଣମାନେ ଗୁଗଲ ମ୍ୟାପ୍ରେ ବି ସର୍ଚ୍ଚ କଲେ ତନ୍ତଶାଲା ଆସିଯିବା। ଆଉ ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବରେ ଦୁକାନ ଟିକେ ଦେଖବାର୍ ଲାଗି ପାଇବେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଗୁଟେ ବହୁତ ବଡ଼ ମେଗା ସୋରୁମ୍ ହେ। ଆପଣମାନେ ତାଙ୍କନୁ ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ସବୁ କିଛି ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ସୋରୁମ୍ଟେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ଆଗରୁ ତାଙ୍କର ଆଉ ଗୁଟେ ଭିଡିଓ କରିଛେଁ, ଭଟଲିରେ ବି ତାଙ୍କର ବ୍ରାଞ୍ଚ ଓପନ୍ ହେଇଗଲାନ, ଆଉ ସୁନ୍ଦରଗଡ଼ରେ ବି ଅଲରେଡି ଆଭେଲେବଲ୍ ଅଛେ। ଦେଖୁନ୍, ଏଟା ସାର୍ଟର ସେକ୍ସନ, ଏଟା ନୂଆ କରି ବନିଛେ, ଏଟା ବି ଭିଡିଓରେ ଆମେ ଦେଖମା ଆଗକେ। ଆଉ ଇଆଡ଼େ ଦେଖୁନ୍, ତନ୍ତଶାଲାର କଲେକ୍ସନ କିଛି ଏନ୍ତା ହିସାବେ ସୋରୁମ୍ରେ ସଜା ହେଇଛି। ଦେଖୁନ୍, ଏକ ସେ ଏକ କଲେକ୍ସନ, ସବୁ ପ୍ରପର ସେକ୍ସନ ୱାଇଜ୍ ଅଛେ। ଇଆଡ଼େ ଦେଖୁନ୍ କମ୍ ଦାମିକିଆ ଶାଢ଼ୀ, ସିଆଡ଼େ ଦେଖୁନ୍ ମିଡ୍ ରେଞ୍ଜର ଶାଢ଼ୀ, ଇଆଡ଼େ ଦେଖୁନ୍ ତନ୍ତଶାଲା ଏକ୍ସକ୍ଲୁସିଭ୍, ଇଆଡ଼େ ଦେଖୁନ୍ ପାଟ ସେକ୍ସନ, ସବୁ କଲେକ୍ସନ ଆମେ କିଛି କିଛି ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା ଆଜିର ସ୍ପେଶାଲ କଲେକ୍ସନ। କଲେକ୍ସନ କିଛି ଏନ୍ତା ପ୍ରକାର ଅଛେ। ତ ଆଜ୍ଞା ସବୁ ହପ୍ତା ବୋଲେ ଆଜିକା ବି ଦେଖବେ। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର ଆଜ୍ଞା। ପଶ୍ଚିମ ଓଡ଼ିଶାର ବରଗଡ଼ ସହରରେ ରହିଥିବାର ତନ୍ତଶାଲା ସମ୍ବଲପୁରୀ ସୋରୁମ୍ରୁ ଆପଣମାନଙ୍କୁ ନମସ୍କାର, ଶୁଭକାମନା, ହାର୍ଦ୍ଦିକ ଶୁଭେଚ୍ଛା ଦେଇକରି ଆମେ ଆଜିକାର ଭିଡିଓରେ ଆପଣଙ୍କୁ ପହଲା ଆମେ ପାଟ କାଉଣ୍ଟରନୁ ଆପଣଙ୍କୁ ପାଟ ଦେଖାମୁ। ତାରପରେ ଯିମା ଶାଢ଼ୀ ନିକେ ଯିମା, ତାପରେ ଯାହା ବି କିଛି ଅଛି ଆମେ କ୍ୱଚିତ ହିସାବରେ ସୀମିତ କିଛି କିଛି ଆଇଡିଆ ଆମେ ଆପଣଙ୍କୁ ଦେଖେଇ ପାରମୁ। ଦେଖେଇ ପାରମୁ। ଏଟା ତ ଦୁକାନକେ ବି ଆସିକରି ନେଇ ପାରବେ, ସୋରୁମ୍କେ ବି ଆସିକରି ନେଇ ପାରବେ, ଆଉ ଅନଲାଇନ୍ ବି ମଗାଲେ ପଠେଇ ପାରବେ ନାଇଁ? ଆଜ୍ଞା, ଆଜ୍ଞା। ଅନଲାଇନ୍ ବି ଦେଖୁନ୍, ଯେନ୍ସିଟା ଜାନି ଆଗକେ ଦେଖାବା, ସ୍କ୍ରିନଶଟ କରବେ, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ସ୍କ୍ରିନଶଟ ସେନକେ ପଠାବେ, ଆଉ ଆପଣମାନେ ପ୍ରାଇସ୍ ପଚରାବେ, ଆପଣମାନେ ପ୍ରାଇସ୍ ପସନ୍ଦ ଲାଗଲା ବାଦ କୋରିୟରରେ ବି ଆପଣ ପାଇପାରବେ, ଅନଲାଇନରେ ବି ପାଇପାରବେ। ଆମର ଫୋନ ନମ୍ବରରେ ଆପଣ କଣ୍ଟାକ୍ଟ କରବେ, ଆଉ ସବୁ କିଛି ବୁଝି ପାରବେ। ବୁଝି ପାରବେ। ତ ଯାଉଁ, ଆଜିର ସ୍ପେଶାଲ କଲେକ୍ସନ ଷ୍ଟାର୍ଟ କରିବା। ପହଲା ପାଟରୁ ହିଁ ଆଜି କଲେକ୍ସନ। ପହଲା ପାଟରୁ ଆମେ ଷ୍ଟାର୍ଟ କରୁଛୁ। ଏଟା ହଉଛି ଆଜ୍ଞା ସପ୍ଟା ପାଟ ଏ। ସପ୍ଟା ପାଟ। ଏଟାକେ ସପ୍ଟା ପାଟ ବୋଲି କୁହାଯାଏସି ଆଜ୍ଞା। ଏଟା ଗୋଟେ ବହୁତ ବଢ଼ିଆ କଲର, ସୁନ୍ଦର କଲର। ବଢ଼ିଆ କଲେକ୍ସନ ବି ଅଛେ, ସୁନ୍ଦର ଦିଶୁଛେ। ଗୋଟେ ନୂଆ କଲରଟେ ଆଇଛେ ଏଟା। ହଁ। ଏଟା ଦେଖୁନ୍, ଏଟା ତାର ମୁହଁ ଏ। ଆଞ୍ଚଲଟା ଏଟା। ଆଞ୍ଚଲ ବୋଲସନ୍, ଏଟା ମୁହଁକେ ଦେଖୁଛୁ ଆମେ। କେନ୍ତା ବଢ଼ିଆ କାମ ହେଇଛେ, ଆପଣମାନେ ଦେଖି ପାରୁଥିବେ, ସାଇନିଂ ବି ବଢ଼ିଆ ଅଛେ। ବହୁତ ହି ସୁନ୍ଦର ଲାଗୁଛେ। ଆରୁ ତାହାକେ ଇହାଦେ ଆମେ ବଡିକେ ବଡି ସାଇଡ୍ ଦେଖାମା। ଏଟା ସପ୍ଟା ବାଲା ପାଟ। ଏଟା ସପ୍ଟା ବାଲା ପାଟ ଆଜ୍ଞା। ଦେଖୁନ୍, ଏ ବଡିରେ କେନ୍ତା କାମ ହେଇଛେ ଆଉ କେତେ ବଢ଼ିଆ ଲାଗୁଛେ, ଆପଣମାନେ ଭିଡିଓ ମାଧ୍ୟମରେ ଦେଖବାର୍କେ ପାଉଥିବେ। ଦେଖିଲେ କି ଜଣେକେ ପସନ୍ଦ ଲାଗିବା ପୁରା। ଦେଖୁନ୍ ସାର୍, ଜଣେକେ ପସନ୍ଦ ଲାଗବା। ସବୁ କଲର କମ୍ବିନେସନଟା ବି ବହୁତ ବଢ଼ିଆ ଅଛେ ତାର। ଆଉ ଏଟା ଗୁଟେ ଟିକେ ଉଲ୍ଟିଆ ହେଲା। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ତାରପରେ ଏଟା ଗୁଟେ ପିଙ୍କ ଆଉ ବ୍ଲୁ କଲର ଉପରେ ଆମେ ସପ୍ଟାକେ ଦେଖଉଛୁ ଆପଣଙ୍କୁ। ଏଟାକେ ମୁହୁକେ, ତାର ଆଞ୍ଚଲକେ ଆମେ ଦେଖଉଛୁ। ଦେଖୁନ୍, କେନ୍ତା ବଢ଼ିଆ କାମ ହେଇଛେ, ଝୁଟି ଝୁଟି ଭଳିଆ କାମ ହେଇଛେ ତାର। କେତେ ସୁନ୍ଦର ଦିଶୁଛେ। ଆର୍ କଲର କମ୍ବିନେସନଟା ବହୁତ ବଢ଼ିଆ ଦିଶୁଛେ। ଆଉ ଲୁଭଉଛି ଆଜ୍ଞା, ଲୁଭଉଛି। ବଡିଟା ଦେଖୁନ୍, କେତେ ବଢ଼ିଆ। ଏଟା ହଉଛି ଆଜ୍ଞା ତାର ବଡି। ବଡି ସେଟା। ଦେଖୁନ୍, ବଡିରେ କେତେ ବଢ଼ିଆ କାମ ହେଇଛେ। ବ୍ଲୁ ଧଡ଼ି ଆଞ୍ଚଲ ଅଛେ, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ମିଲନ ସପ୍ଟା ବି ବୋଲସନ୍। ମିଲନ ସପ୍ଟା ଶାଢ଼ୀ। ତାପରେ ଗୋଟେ ଦେଖୁନ୍, ବହୁତ ହି ବଢ଼ିଆ କଲରରେ ଅଛେ, ପେରେ ପେରେ ମଡେଲରେ ଅଛେ ଏଟା। ହଁ, ପେରେ ପେରେ ମଡେଲରେ ଅଛେ ଏଟା। ଦେଖୁନ୍ ଆଜ୍ଞା। ଏ ଦେଖୁନ୍, ଆଞ୍ଚଲ। ପେରେ ପେରେ ପ୍ୟାଟର୍ନ ଏଇଟା। ଏଟା ଆଞ୍ଚଲ ଏ ତାର। ଆଉ କେତେ ବଢ଼ିଆ ଏଟା ମାନେ କାମ ହଉଛେ ତାର, ଆପଣ ଦେଖିଥିବେ ଏଟା ମେହେନ୍ଦି କଲର ଉପରେ ଅଛେ। ଆଉ କେତେ ବଢ଼ିଆ ଲାଗୁଛେ ଏଇ ଜିନିଷଟା। ବହୁତ ହି ସୁନ୍ଦର। ତାରପରେ ଆମେ ଇହାଦେ ବଡିକେ ଦେଖାମା ଆଜ୍ଞା। ଏଇଟା ଦେଖୁନ୍। ବଡିକେ ଦେଖୁନ୍ ଆପଣ। ଏଟା ବଡିରେ କେତେ ବଢ଼ିଆ କାମ ହେଇଛେ ସପ୍ଟା। ଟେରାକୋଟା କାମ ହେଇକରି। ଟେରାକୋଟା ରହିକରି ଏଟାକେ ମିଲନ ସପ୍ଟା ପାଟ ବୋଲସନ୍ ଆଜ୍ଞା। ପୁରା ନୂଆ ଆସିଛେ ଏଟା ଦେଖୁନ୍। ନୂଆ ଆସିଛେ। ତାପରେ ଲାଇଟ୍ କଲର ଉପରେ ଗୁଟେ ଦେଖାମା, ଇଟାର ଦେଖୁନ୍ ବର୍ଡର କାମଟା ଟିକେ ଅଲଗା ଅଲଗା ହେଇଛେ। ଏଟା ଫ୍ୟାନ୍ସି ପାଟ ବି ବୋଲୁଛନ୍। ହଁ, ଇଟାକେ ଗୁଟେ ଫ୍ୟାନ୍ସି ଟାଇପର ପାଟ ବି ବୋଲସନ୍ ଆଜ୍ଞା। ଧଡ଼ି ବର୍ଡର ଟାଇପରେ ସପ୍ଟା ଡିଜାଇନ ଅଛେ। ଦେଖୁନ୍ ଆଜ୍ଞା। ଦେଖୁନ୍ ଆଞ୍ଚଲ। କେତେ ବଢ଼ିଆ ସୁନ୍ଦର ଦିଶୁଛେ ତାର ଆଞ୍ଚଲ, ଏଇଟା ଆମେ ଆପଣଙ୍କୁ ଦେଖଉଛୁ। ଏଟାର କଲର ମାନେ ବି ବହୁତ ସାରା ଅଛି ନା ଆଭେଲେବଲ? ହଁ, ହଁ। ଏଟାର କଲର ମାନେ ବି ଆଭେଲେବଲ ଅଛେ ଆପଣ। ଆଉ ଏଇଟା ହଉଛି ଆଜ୍ଞା ତାର ବଡି। ତା ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ଏଟା ଦେଖୁନ୍, ସୁନ୍ଦର କଲେକ୍ସନ। ଆପଣ ଏନ୍ତା ଭଲିଆ ପାଟ ସପ୍ତାରେ ବି ଆମର୍ନ ବହୁତ ଭେରାଇଟି ରହିଛେ। ଭେରାଇଟିର କିଛି କମି ନାଇନ। ଆପଣ ଆସୁନ୍, ଭିଜିଟ କରୁନ୍ ତନ୍ତଶାଲାକେ, ଆଉ ସ୍ୱଚକ୍ଷୁରେ ଦୁହି ଆଖି ଦେଖିକିରି ଆପଣଙ୍କର ପସନ୍ଦ ଯେନ୍ଟା ଲାଗୁଛେ, ସେଟା ଆପଣ ନେଇକିରି ଯାଉନ୍। ଏଟା ଗୁଟେ ଦେଖୁନ୍, ବ୍ଲାକ୍ ଆଉ ରେଡ୍ ଉପରେ ତାର କଲର କମ୍ବିନେସନ ଅଛେ, ଟେରାକୋଟା। ଏଟା ଦେଖୁନ୍, ତାର ମାନେ ତାର ଆଞ୍ଚଲରେ କେନ୍ତା କାମ ହେଇଛେ। ଆରୁ ଏଟା ରହିଛେ ଆଜ୍ଞା ତାର ବଡି। ବଡିଟା ଦେଖୁନ୍। କେତେ ଜବରଦସ୍ତ କାମ ହେଇଛେ ଦେଖୁନ୍। ଆଉ ଯେ ବ୍ଲାକ୍ ଆଉ ରେଡ୍ କଲର କମ୍ବିନେସନ ଉପରେ ଯେନ୍ କଷ୍ଟମର ମାନେ ପସନ୍ଦ କରସନ୍, ତାକର୍ ଲାଗି କଲେକ୍ସନ। ଏଟା ବହୁତ ବଢ଼ିଆ କଲେକ୍ସନ ଅଛେ। ଇନ୍ତା ପାଟକେ ଦେଖିଲେ ସେମାନେ ଲୁଭାସନ୍ ଆରୁ ସାଙ୍ଗେ ସାଙ୍ଗେ ଘିନିକିରି ସାଙ୍ଗେ ସାଙ୍ଗେ ଘିନିକିରି ନେଇଯିବେ ଦେଖୁନ୍। ଏଟା ଫେର୍ ଗୁଟେ ଆମେ ପାଟକେ ଖୁଲୁଛୁଁ। ଏଟା ବି ଏଟା ସପ୍ତା ଆଜ୍ଞା, ମିଲନ ସପ୍ତା ଉପରେ ଅଛେ ଏଇ ପାଟଟା। ଛୋଟ ଛୋଟ ସପ୍ତା ମାନେ ଅଛେ। ହଁ, ଛୋଟ ଛୋଟ ସପ୍ତା ଅଛେ। ଦେଖୁନ୍ ତାର କେତେ ମାନେ କାମ ହେଇଛେ ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ବଇତ, ଯୁଡ଼େ ବଇତ। ଯୁଡ଼େ ବଇତ ଅଛେ। ହେଇକରି। ତାରପରେ ଆଜ୍ଞା ଦେଖୁନ୍, ଇନ ଦୁଇ ଜଣ, ଗୁଟେ ପୁରୁଷ ଏବଂ ମହିଳା ବି ରହିଛନ୍, ତଲେ ହଂସ ରହିଛେ, ଏଟା ବୃକ୍ଷଲତା ରହିଛେ ଏବଂ କେତେ ସୁନ୍ଦର, ମାନେ କେତେ ପରିଶ୍ରମରେ ସେ କାମଟା ହେଇଛେ, ଆପଣ ମାନେ ଡିଟେଲିଂରେ କାମ ହେଇଛେ ପୁରା। ବହୁତ ବହୁତ ପରିଶ୍ରମ ଲାଗିଛେ ଏଥିରେ। ଏଟା ଦେଖୁନ୍ ତାର ବଡି ସାଇଡଟା, ବହୁତ ହି ସୁନ୍ଦର କାମ। ଆପଣ ଦେଖୁଛନ୍ ବରଗଡ଼ ତନ୍ତଶାଲାରୁ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ, ଆପଣ ଏଟା ଅନଲାଇନ ବି ନେଇ ପାରବେ। ଦେଖୁନ୍ ଆଜ୍ଞା, ଏଟା ତାର ବଡି ହେ। ଏ ବଡିରେ ବି କେତେ ବଢ଼ିଆ କାମ ହେଇଛେ ଆଉ କେତେ ସୁନ୍ଦର ଦିଶୁଛେ। ଆଉ ବହୁତ ବଢ଼ିଆ ସାଇନିଂ ଆଉଛେ ଏଥିରେ ପାଟରେ। ତ ଆପଣ ମାନେ ବରଗଡ଼ ତନ୍ତଶାଲାରୁ ଦେଖିଲେ ସପ୍ତା ପାଟ। ତାରପରେ ଆମେ ପିଓର ପାଟ ଉପରକେ ଯିମା। ଆଉ ପିଓର ପାଟ ଇହାଦେ ଆମେ ଦେଖମା। ତ ଦେଖୁନ୍ ଆଜ୍ଞା, ଫେର୍ ଗୁଟେ ଆମେ ପିଓର ପାଟ। ହଁ, ଅରିଜିନାଲ ପାଟ ବା ପିଓର ପାଟ ଯେନ୍ଟା ବୋଲସନ୍, ଆମେ ତାକେ ଖୁଲୁଛୁଁ। କଲର ଦେଖୁନ୍, ଗ୍ରୀନ କଲରରେ ଅଛେ। ହଁ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ତାର ଆଞ୍ଚଲକେ ବି ଆମେ ଟିକେ ଖୁଲମା। ଏଟା ଗ୍ରୀନ ଆଉ ବ୍ଲୁରେ ତାର କଲର କମ୍ବିନେସନଟା ଏତେ ଲୁଭଉଛେ ନା ଆଜ୍ଞା, ଯେ କଷ୍ଟମର ଇଟାକେ ଦେଖିଲେ ନିଶ୍ଚିତ ଭାବେ ଘିନବି କି ବଲବା ଆଜ୍ଞା। ଭାବବା ଏଟା। ହଁ ଆଜ୍ଞା। ଆଉ ବହୁତ ବହୁତ ସୁନ୍ଦର ଦିଶୁଛେ। ଦିଶୁଛେ ବି। ହଁ। ଦେଖିଲେ ଆଞ୍ଚଲ, ଏଇଟା ତାର ଆଉ ଏଇଟା ହଉଛେ ଆଜ୍ଞା ତାର ବଡି ସାଇଡ। ତାର ବଡି। ବଡିରେ ବି ଦେଖୁନ୍ କେନ୍ତା ବଢ଼ିଆ କାମ ହେଇଛେ। କାମ ହେଇଛେ। ପୁରା ସେ ଗାଁର ଦେଖୁନ୍, ସେ ପୂଜା ପାଠ କରୁଛନ୍, ଇଆଡ଼େ ଦେଖୁନ୍, ଇଆଡ଼େ ଦେଖୁନ୍ ଜାଗରରେ ଏଇଟା ଜାଲୁଛନ୍। ଆଜ୍ଞା, ଆଜ୍ଞା। ସବୁ ପୁରା ଡିଟେଲିଂରେ ବହୁତ ହି ଫିନିସିଂ ବହୁତ ବଢ଼ିଆ କାମ ହେଇଛେ। ଏଟା କାମ ହେଇଛେ। ତାପରେ ଆପଣ ମାନେ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ବି ଦେଖୁଛନ୍, ଯେନ୍ସି ପିନ୍ କୋଡ୍ରେ ବି ଦେଖୁଛନ୍, ଆପଣଙ୍କର ଘର ଯାକ ଡେଲିଭରି କରିଦେଇ ପାରବେ। ଯେନ୍ସି ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେନେ ଫଟୋ ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ଆପଣ ମାନେ ସେ ପ୍ରାଇସ୍ ପସନ୍ଦ କଲେ ପେମେଣ୍ଟ କରିକି ଏଟା ଗୋଟେ ବ୍ଲାକ୍ ଆଉ ରେଡ୍ରେ ତାର କଲର କମ୍ବିନେସନ ଅଛି ଆଜ୍ଞା। ଆଉ ଆମେ ତାର ଇହାଦେ ଆଞ୍ଚଲକେ ଖୁଲୁଛୁ ଏଟା। ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ତିନିଟା ଯେ ମଗଶିର ମାସେ ଯେନ୍ତା ଝୁଟି ତାର ମାନେ ଆମେ ଦେସୁଁ, ହେନ୍ତା ଭଲିଆ ଉନ୍ନତ କାମ ଇ ଜାଗାରେ ହେଇଛେ ଆଜ୍ଞା। ଆଉ ଟେରାକୋଟା ବି ରହିଛେ। ବଡିକେ ଆମେ ପହଲା ଇହାଦେ ବଡିକେ ଦେଖମା, ଆଞ୍ଚଲ ଦେଖଲା, ତାରପରେ ବଡିକେ ଦେଖମା ଆଜ୍ଞା। ଟେରାକୋଟାର। ଦେଖୁନ୍, ଟେରାକୋଟାର କାମ ଉପରେ ଏଟା କେନ୍ତା ତାର ମାନେ କଲର ଭରା ହେଇଛେ ଦେଖୁନ୍। କଲର ମାନେ ଭରା ହେଇଛେ, ଚକ୍ର ଚକ୍ର ଅଛେ। ଆଉ ସେଥିଲାଗି ଆଉ ସୁନ୍ଦର ଦିଶୁଛେ। ଛୋଟ ଛୋଟ ମାନେ ଲତା ମାନେ ରହିଛେ, ସୁନ୍ଦର ସୁନ୍ଦର ଦିଶୁଛେ, ବହୁତ ସୁନ୍ଦର ଦିଶୁଛେ। ସୁନ୍ଦର ଦିଶୁଛେ। ତାପରେ ଦେଖମା ଗୁଟେ। ଏଟା ଗୁଟେ ମ୍ୟାଥମେଟିକ୍ସ ଉପରେ ଆମେ ଆପଣଙ୍କୁ ଗୁଟେ ପାଟଟେ ଦେଖାମା। ମ୍ୟାଥ ବଲସନ୍ ଇ ପାଟକେ। ମ୍ୟାଥମେଟିକ୍ସ ପାଟ, ମ୍ୟାଥ ପାଟ। ମ୍ୟାଥମେଟିକ୍ସ। ମ୍ୟାଥର ସବୁ ସୂତ୍ର ମାନେ ଅଛେ। ବେଶ, ବେଶ, ସବୁ ସୂତ୍ର, ଫର୍ମୁଲା ମାନେ ଅଛେ। ସୂତ୍ର ରହିଛେ ଆଜ୍ଞା, ଏଟା ଦେଖୁନ୍। ଆପଣ ମାନେ ଦେଖିଲେ ଜାଣି ପାରୁଥିବେ। ଏଟା ବ୍ଲାକ୍ ଆଉ ପିଙ୍କରେ ତାର କଲର କମ୍ବିନେସନ ରହିଛେ ଆଜ୍ଞା। ଆଉ ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲଟା, ଏଟା ପିଓର ପାଟର ଅଛି। ଲାଇନିଂ ଲାଇନିଂ ହେଇକିରି ବହୁତ ବଢ଼ିଆ। ଏଥି ବି ଦେଖୁନ୍, ABCD ସବୁ ଲେଖା ହେଇଛେ। ଲେଖା ହେଇଛେ ସବୁ। ସବୁ ଲେଖା ହେଇଛେ। ଆଉ ଏଇଟା ଗୁଟେ ବିଦ୍ୟା ବାଲନ, ଗୁଟେ ସେଲିବ୍ରିଟି ବଲିଉଡର, ସେମାନେ ପିନ୍ଧିଥିଲା ଦିନୁ ଏଇ ଶାଢ଼ୀର ଚାହିଦାରେ ବହୁତ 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 ବଢ଼ି ଯାଇଛେ। ଆପଣମାନେ ଦେଖୁନ୍, ଏଇ କଲେକ୍ସନ ଆପଣମାନେ ତନ୍ତଶାଲା ବରଗଡ଼ରୁ ଆପଣମାନେ ନେଇପାରବେ। ଆଉ ତାଙ୍କର ଆଉ ଯୋଉଟେ ବ୍ରାଞ୍ଚ ଅଛେ, ଭଟଲିରେ ବି ଗୁଟେ ବ୍ରାଞ୍ଚ ଅଛେ, ଆଉ ଗୁଟେ ପାଟ ଆମେ ସୁନ୍ଦରଗଡ଼ରେ ବି, ସେନ ବି ନେଇପାରବେ କଲେକ୍ସନ। ଆପଣମାନେ ଦେଖିପାରୁଥିବେ ପାଟଟା, ସେଟା ଟିକେ ପିଙ୍କିଶ ଆର୍ ଗ୍ରୀନିଶ ଅଛେ, ତାର ମାନେ କଲର କମ୍ବିନେସନଟା। ମହୁଲ ବେଟା। ପିଙ୍କ କଲର ଆର୍ ଗ୍ରୀନ, ହଁ, ମହୁଲ ବେଟା ଡିଜାଇନରେ ଏଟା ତିଆର ହେଇଛେ। ଆମର ଆଞ୍ଚଲିକ ହିସାବରେ ଯେନ୍ ମହୁଲ ବେଟା ହେସି, ଗାଁ ଗହଲିରେ ଆପଣମାନେ ଦେଖବାର୍ କେ ପାଉଥିବେ, ସେ ତାର ଉପରେ ଏଟା କାମ କରା ହେଇଛେ। କରା ହେଇଛେ। ଆଉ ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍ ଆଞ୍ଚଲଟା। ଆଞ୍ଚଲକେ ଦେଖି ପାରୁଥିବେ ଆପଣ, ଆଞ୍ଚଲରେ ବି ବହୁତ ବଢ଼ିଆ ଅଛେ, ଟେରାକୋଟାର କାମ କରା ହେଇଛେ। ଏଟା ମାନେ ଦେଖୁନ୍ ଚକ୍ର ଚକ୍ର ଅଛେ। ଆର୍ ଏଇ ଦୁହି ସାଇଡରେ ଏଟା ବି ବହୁତ ବଢ଼ିଆ, ତାର ମାନେ ସେ ଝୁଟିରେ ଯେନ୍ତା ଆମେ କାଟସୁଁ ହେନ୍ତା ଭଲିଆ ଏଟା କରାଯାଇଛେ। ଆଉ ବଡିରେ ଦେଖୁନ୍ ମହୁଲ ବେଟାର ଡିଜାଇନ ଥାଇକରି। ବେଶ। ଉପରେ ଦେଖୁନ୍ ଗଛ ଯେନ୍ତା ଝୁନଲେ ଚଢ଼େଇ ମାନେ ଉଡ଼ସନ୍, ହେନ୍ତା ଉଡ଼ୁଛନ୍ ଚଢ଼େଇ ମାନେ। ବୁନକରକେ ବି ତାରିଫ ଦିଆ ପଡ଼ବା ଯେନ୍ ହିସାବର କାରୁକାର୍ଯ୍ୟ। ଆଉ ମହୁଲ ପଡ଼ିଛେ, କେନ୍ତା ବେଟୁଛନ୍। ବେଟୁଛନ୍। ଏଟା ମହୁଲ ବେଟା ବୋଲସନ୍। ମହୁଲ ବେଟା ସମ୍ବଲପୁରୀ ପିଓର ପାଟ ଶାଢ଼ୀ। ଆପଣମାନେ ଦେଖୁଛନ୍, ଏତାର ଡବଲ ଟ୍ରିପଲ ପିସ୍ କଲେ ବି ବାହାରି ଯିବା, ଏତାର କଲର ଅପସନ ମାନେ ବି ବାହାରି ଯିବା, ତାକର ଦୁକାନକେ ଆପଣମାନେ ଏଟା ଗୁଟେ ଦେଖମା ଆଜ୍ଞା, ଇହାଦେ। ନେଇପାରବେ। ଏଟା ହଁ, ଦେଖୁନ୍, ଏଟା ତାର ବଡିକେ ଆମେ ଦେଖଉଛୁ ପହଲାନୁ। ଏଟା ବି ଟେରାକୋଟାରେ କାମ ହେଇଛେ ଆଜ୍ଞା। ଆଉ ଏଟା ହଉଛେ ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା ଦେଖୁନ୍। ଏଟା ବ୍ଲୁ ଆଉ ଟିକେ ରେଡ୍ କଲର କମ୍ବିନେସନ ଅଛେ। ଇ ପାଟଟା ବି ବହୁତ ସୁନ୍ଦର ଦିଶୁଛେ ଦେଖବାର୍ କେ ଗଲେ। ଲୋଭାନିଆ ଲାଗିଯାଉଛେ। ଲୋଭନିଆ ଲାଗୁଛେ ଆଜ୍ଞା। ଆଉ ଆପଣ ମାନେ ଦେଖବାର୍ କେ ପାଉଥିବେ ତନ୍ତଶାଲା ବରଗଡ଼ରୁ ସିଧାସଳଖ ଭାବେ। ତ ଦେଖୁନ୍ ଆଜ୍ଞା, ଏଟା ହଉଛେ ତାର ବଡି। ଏଟା ହଉଛେ ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ଅଛେ। ଆଉ ବହୁତ ବଢିଆ କାମ ବି ହେଇଛେ। ତ ଆପଣ ମାନେ ଦେଖିଲେ ଆଜ୍ଞା, ଏଟା ପିଓର ପାଟ। ପିଓର ପାଟକେ ଦେଖିଲେ, ଆମେ ଇହାଦେ ଆଜ୍ଞା ହାଫ୍ ଟିସୁ ଦେଖାମୁ। ହାଫ୍ ଟିସୁ ଦେଖମା। ହାଫ୍ ଟିସୁ ଉପରେ ଆପଣ ଇହାଦେ ଦେଖିବେ। ହାଫ୍ ଟିସୁ ବେଲେ ଏଟା ତାର ଆଞ୍ଚଲରେ ଆଉ ଧଡ଼ିରେ ଟିସୁର କାମ। ଧଡ଼ିରେ ଟିସୁର କାମ ହେଇଥିସି ଏଟା। ସେଥିଲାଗି ବୋଲେ ସେଟା ହାଫ୍ ଟିସୁ କୁହାହେସି, ଆଉ ଏଟା ମଝିଟା ଯେନ୍ଟା ରହେସି, ଏଟା ପିଓର ପାଟରେ ରହେସି। ବେଶ, ବେଶ। ତ ଆଜ୍ଞା, ଆମେ ଇହାଦେ ତାର ଆଞ୍ଚଲକେ ଦେଖାମୁ ଆପଣ। ଆଞ୍ଚଲ ଦେଖୁନ୍। ଦେଖୁନ୍ କେତେ ସାଇନିଂ ଅଛେ। ଆର୍ କେତେ ସୁନ୍ଦର କାମ ହେଇଛେ ଆଞ୍ଚଲରେ, ଆପଣ ଦେଖିଲେ ଜାଣି ପାରୁଥିବେ। ଆଉ ବହୁତ ବଢିଆ ଲାଗୁଛେ ଆଜ୍ଞା। ପାଖୁ ଦେଖୁନ୍, ଧଡ଼ିରେ ଯେନ୍ତା କାମ ହେସି। ହଁ ଆଜ୍ଞା, ହଁ। ହେନ୍ତା କାମ ହେସି। ବହୁତ ବଢିଆ ଲାଗୁଛେ। ଆଉ ବହୁତ ସୁନ୍ଦର ଦେଖାଯାଉଛେ ଆଜ୍ଞା। ଦେଖୁନ୍ ଆଜ୍ଞା, ଏଟା ବି ସବୁ ଦେଖୁନ୍, ବିହାଘର ସିଜନରେ ଯେନ୍ଟା ଆଗକେ ଚଲବା, ସେ ଭେରାଇଟି ଇହାନି ଏଭରୁ ଆସିଗଲାନ ତାଙ୍କର ଦୁକାନରେ, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, ଦୁଲହନ ଶାଢ଼ୀ କଲେ ବି, ଭୁଆସିନିଆ ଶାଢ଼ୀ କଲେ ବି ବହୁତ ହି ବଢିଆ ଲାଗବା ଏ କଲେକ୍ସନ। ତାପରେ ରାନୀ କଲର ଉପରେ ଗୁଟେ ଦେଖାମା। ଦେଖୁନ୍, ଆପଣ ମାନେ ଜାନୁଥିବେ ଯେ ଆଉ 7ଟା ଦିନ ଗଲା ପରେ ମଗଶିର ମାସ ଆସୁଛେ। ଲକ୍ଷ୍ମୀଙ୍କର ଆଗମନ ମାସଟା ଆସୁଛେ, ଆଉ ବିହା ଲଗନ ବି ଲାଗି ଯାଉଛେ। ଲାଗି ଯାଉଛେ। ଆପଣ ମାନେ ଆସୁନ୍, ତନ୍ତଶାଲାକେ ଭିଜିଟ କରୁନ୍, ଦେଖୁନ୍, ଆପଣଙ୍କର ମନ ମୁତାବକ କଲେକ୍ସନ ମାନେ ଏଇ ଜାଗାରେ ମହଜୁଦ ହେଇକି ରହିଛେ। ସବୁ ପ୍ରକାର କଲେକ୍ସନ। ଦେଖୁନ୍, ପିଙ୍କ ଆଉ ବ୍ଲୁରେ ତାର ମାନେ ତାର କଲର କମ୍ବିନେସନ ରହିଛେ। ଆଞ୍ଚଲଟା ଇତାର ଆଜ୍ଞା ରହୁଛେ ବ୍ଲୁ ରହୁଛେ। ଆର୍ ତାର ବଡିଟା ଆଜ୍ଞା ପିଙ୍କ ରାନୀ କଲରରେ ଅଛେ। ରାନୀ କଲରରେ ଅଛେ ଆଜ୍ଞା। ଏଟାକେ ରାନୀ କଲର ବୋଲିକରି କୁହାଯାଏସି। ଇଟା ବି ଆଜ୍ଞା ବହୁତ ଲୁଭନିଆ ଲାଗୁଛେ। ଆଉ ବହୁତ ସୁନ୍ଦର ଦିଶୁଛେ। ବିହା ବନ୍ଧନାରେ ଏନ୍ତା ପାଟକେ ଜଲଦି ପସନ୍ଦ କରସନ୍ ଲୋକ୍। ଆଉ ଭିଡ ଭିତରେ ବି ଗୁଟେ ପିନ୍ଧିଦେଲେ ଅଲଗା ଭାବ। ଅଲଗା ଦିଶୁଥିବା ଆଜ୍ଞା। ଅଲଗା ଦିଶୁଥିବା, ତାର ଓଜନ ବି ଗୁଟେ ଅଲଗା ରହବା। ଆଉ ଇଟା ଗୁଟେ ଦେଖୁନ୍ ଆଜ୍ଞା, ଟେରାକୋଟାରେ ଟିକେ ଲାଇଟ୍ ମାନେ ଅଛେ, ଏଟା ଘି କଲର ଭଲିଆ ଟିକେ ଅଛେ। ଆରୁ ମେରୁନରେ ତାର କଲର କମ୍ବିନେସନ ରହିଛେ। ଇଟା ଦେଖୁନ୍ ଆଜ୍ଞା, କେତେ ବଢିଆ ଆଞ୍ଚଲରେ କାମ ହେଇଛେ। ଦେଖୁନ୍, ଚକ୍ର ଚକ୍ର ଅଛି, ଯୁଡେ ଚକ୍ର ରହିଛେ, ଚକ୍ର ଭିତରେ କେତେ ଅଲଗା ଲାଗୁଛେ, ତାର ପ୍ରକାର ପୁରା ରୟାଲ ଲାଗୁଛେ। ଆଉ ଗୁଟେ ବହୁତ ବଢିଆ ଲାଗୁଛେ ଆଜ୍ଞା ସେଟା। ଇଂଲିଶରେ ଏଟା ରୋଜ ଗୋଲ୍ଡ କଲର ବି। ରୋଜ ଗୋଲ୍ଡ ବି ବୋଲସନ୍, ଆଉ ୟୁନିକ୍ ପିସ୍ ଆଜ୍ଞା, ଯାହାକି ସୁନ୍ଦର ବୋଲସନ୍, ବହୁତ ସୁନ୍ଦର ହେ। ବହୁତ ସୁନ୍ଦର ୟୁନିକ୍ କଲର ମାନେ ଦେଖୁନ୍, ଯାହାକି ପସନ୍ଦ ଲାଗେ ଡିଫରେଣ୍ଟ କଲର ମାନେ, ତାଙ୍କର ଲାଗି ସ୍ପେଶାଲ କଲେକ୍ସନଟା। ଆର୍ ତାରପରେ ଫେର୍ ଗୁଟେ ବ୍ଲାକ୍ ଉପରେ ଦେଖାମା ଆଜ୍ଞା। ଆପଣଙ୍କୁ ଦେଖଉଛୁ ହାଫ୍ ଟିସୁ। ବ୍ଲାକ୍ ଉପରେ ବହୁତ ହି କମ୍ ଆଏସି ହାଫ୍ ଟିସୁରେ। ଟେରାକୋଟାର ଦେଖୁନ୍, ଲହରିଆ ଦେଖୁନ୍, କେନ୍ତା କାମ କରାହେଇଛେ। ବହୁତ ବଢିଆ କାମ କରାହେଇଛେ ଆଜ୍ଞା। ଆଉ ଇଟା ଦେଖୁନ୍, ରେଡ୍ ଆଉ ବ୍ଲାକ୍‌ର ତାର କଲର କମ୍ବିନେସନଟା ରହିଛେ। ଏଟା ଦେଖୁନ୍ ତାର ଆଞ୍ଚଲ ସାଇଡ୍। ଇ ପାଟ ବି ଆଜ୍ଞା ବହୁତ ଲୁଭଉଛେ ଆଜ୍ଞା, ବହୁତ ଲୁଭଉଛେ। ହାଫ୍ ଟିସୁ ଉପରେ ଅଛେ ଏଟା, ବହୁତ ଲୁଭଉଛେ। ଆପଣ ମାନେ ଦେଖି ପାରୁଥିବେ ଆଜ୍ଞା। ଆଉ ଏଟାକେ ଆମେ ବଡିକେ ତାର ପହଲା, ଏଟା ତାରପରେ ଦେଖଉଛୁ ଆଜ୍ଞା। ଆଞ୍ଚଲ ଦେଖାଲା ପରେ। ଘର ଘର। ଦେଖୁନ୍ କେନ୍ତା ଘର ଘର ଅଛେ, ଇନ ଦେଖୁନ୍ କେନ୍ତା ମାନେ ଲତା ମାନେ ଅଛେ, ଆଉ ଇନ ଟେରାକୋଟାର କାମ ହେଇଛେ। ବହୁତ ବଢିଆ ଲାଗୁଛେ। ବହୁତ ବଢିଆ। ବ୍ଲାକ୍ କଲରର ଯେ ବି ପିନ୍ଧିଥିବେ, ପିନ୍ଧିଦେଲେ ବହୁତ ହି ମାନବା ଏ କଲରଟା, ବହୁତ ହି ସୁନ୍ଦର ଲାଗବା। ଯେନ୍ ମାନେ ନେସନ୍ ତାଙ୍କର ଲାଗି ସ୍ପେଶାଲ କଲେକ୍ସନ। ତାରପରେ ଦେଖମା ଗୁଟେ। ଏଟା ବି ଗୁଟେ ରାନୀ କଲର ଉପରେ ଅଛେ, ରାନୀ ଆଉ ଗ୍ରୀନ ତାର କଲର କମ୍ବିନେସନ ରହିଛେ। ଏଟା ବଡିରେ ଦେଖୁନ୍ କେନ୍ତା ବଢିଆ କାମ ହେଇଛେ। ତ ଆଞ୍ଚଲକେ ଆମେ ପହଲା ଦେଖାମୁ ଆପଣଙ୍କୁ, ଆଞ୍ଚଲକେ ଦେଖୁନ୍। ଦେଖୁନ୍, ଗ୍ରୀନ କଲର ରହିଛେ ତାର ଆଞ୍ଚଲ। ଆରେ ଆଞ୍ଚଲ ବି ବହୁତ ସୁନ୍ଦର କାମ ହେଇଛେ ଆଜ୍ଞା, ଦେଖବାର ଲାଗି ବହୁତ ବଢିଆ ଲାଗୁଛେ ଜିନିଷଟା। ଆଉ ଏଟା ହେଲା ତାର ବଡିରେ ଦେଖୁନ୍। ଏଟା ହଉଛେ ବଡି ଆଜ୍ଞା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ରାନୀ ଆଉ ଗ୍ରୀନ କଲର କମ୍ବିନେସନ ବହୁତ ହି ସୁନ୍ଦର। ବହୁତ ବଢିଆ ଲାଗୁଛେ ଆଜ୍ଞା। ଆପଣ ମାନେ ଏଟା କଲେକ୍ସନ ନେଇ ପାରବେ। ଏଟା ଗୁଟେ ଲାଇଟ୍ ପିଙ୍କ କଲର ଉପରେ ଇ ଯେନ୍ ହାଫ୍ ଟିସୁଟା ରହିଛେ, ଏଟା ଟେରାକୋଟାରେ କାମ ହେଇଛେ। ଟେରାକୋଟାରେ ଆପଣ ଦେଖବାରକେ ପାଉଥିବେ। ଆଉ ଏଟା ବି ଆଜ୍ଞା ଯେନ୍ ମାନେ ଲାଇଟ୍ ପିଙ୍କ କଲରକେ ପସନ୍ଦ କରସନ୍, ତାକର୍ ଲାଗି। ଏଟା ତାକର୍ ଲାଗି ବହୁତ ସୁନ୍ଦର ପାଟ ରହିଛେ। ଆଉ ଆପଣ ମାନେ ଭିଡିଓ ମାଧ୍ୟମରେ ସିଧା ବରଗଡ଼ ତନ୍ତଶାଲାନୁ ଦେଖୁଛନ୍। ତ ଆସୁନ୍, ଆସିଗଲାନ, ସିଜନ ଆସିଗଲାନ, ବିହା ସିଜନ ଆସିଗଲା। ଆପଣଙ୍କୁ ଖାଲି ଆଇଡିଆ ଲାଗି କିଛି କିଛିଟା ଦେଖେଇ ଦଉଛୁ, ସବୁ କଲେକ୍ସନ ତ ଦେଖେଇ ନା ହୁଏ। ଆପଣ ଭିଜିଟ କଲେ ବହୁତ ସାରା କଲେକ୍ସନ। କମ ସମୟ ଭିତରେ ଆମେ ଭିଡିଓରେ ଯାହା ଦେଖାବାର କଥା ଦେଖେଇ ପାରମା, ସବୁ ଜିନିଷ ଆଜ୍ଞା କହିଲେ ଆମେ ଦେଖେଇ ନାଇଁ ପାରୁ। ନାଇଁ ପାରୁ। ଆମନ ସେତ୍କି ସମୟ ନାଇଁ। ତାରପରେ ଦେଖମା ଇହାନି ଫୁଲ ଟିସୁ। ଏଟା ଗୁଟେ ଫୁଲ ଟିସୁ କେ। ଏଟା ଯେନ୍ଟା ଆପଣ ଦେଖଲେ, ଏଟା ଯେନ୍ଟା ମଝିଟା ପିଓର ପାଟ ଥିଲା, ଏଟା ଟୋଟାଲ ବଡି ସାରା ଟିସୁର କାମ। ଆଜ୍ଞା, ଏଟା ମେହେନ୍ଦି ରହିଛେ କଲର, ଆରୁ ତାର ଟିକେ ଗାଜରି ରହିଛେ ଏଟା। ଦେଖୁନ୍, ତାର କଲର କମ୍ବିନେସନ। ଆର୍ ଆଜ୍ଞା, ଏଟା ପୁରା ଫୁଲ ଟିସୁ ଆଜ୍ଞା। ଫୁଲ ଟିସୁ ଏଟା। ଆଉ ଏଟା ଟେରାକୋଟାରେ ତାର କାମ ହେଇଛେ, ଏଟା ହେଉଛି ତାର ଆଞ୍ଚଲ। ଆଉ ଆପଣ ଦେଖୁନ୍, ବର୍ତ୍ତମାନ ଟେରାକୋଟାରେ କେନ୍ତା କାମ ହେଇଛେ ତାର ବଡିରେ। ତାର ଆପଣ ବଡିର କାମ ଦେଖୁନ୍। ଆଉ ଏତେ ସାଇନିଂ ଅଛେ ଏଥିରେ ଯେ ଆଜ୍ଞା ବିଲକୁଲ ମାନେ ଦେଖବାର୍ କେ ଗଲେ ଆଁଖ ବି ଝିଲମିଲେଇ ଯାଉଛି। ବହୁତ ପୁରା ରୟାଲ କଲେକ୍ସନ। ରୟାଲ କଲେକ୍ସନ ଆଜ୍ଞା, ବହୁତ ବଢିଆ ଲାଗୁଛେ। ବହୁତ ହି ବଢିଆ ଲାଗୁଛେ। ତାପରେ ଗୁଟେ ଆମେ ଦେଖମା ଆଜ୍ଞା ଲାଇଟ୍ କଲର ଉପରେ, ଯେନ୍ଟା ଗୁଟେ ଘି କଲର ବୋଲସୁଁ ଆମର ସମ୍ବଲପୁରୀ ଭାଷାରେ। ହଁ। ଆଉ ଏଟା ଦେଖୁନ୍, ଏଥିରେ କେତେ ବଢିଆ ଲାଗୁଛେ, ଏଟା ନବକୋଠି ଟାଇପର ଇ ପାଟଟା ରହିଛେ। ରହିଛେ। ଆଉ ଇହାଦେ ଟ୍ରେଣ୍ଡିଂରେ ଅଛେ କଲେକ୍ସନ। ଟ୍ରେଣ୍ଡିଂରେ ଅଛେ। ଆଉ ଇଟା ଦେଖୁନ୍ ଆଜ୍ଞା, ତାର ଆଞ୍ଚଲ। ଆଞ୍ଚଲରେ ବି ବହୁତ ଜବରଦସ୍ତ କାମ ହେଇଛେ। ଆଉ ଆପଣମାନେ ଜାନୁଥିବେ ଫୁଲ୍ ଟିସୁରେ କେନ୍ତା ସାଇନିଂ ଆସି, ସାଇନିଂ ତ ବହୁତ ଆଜ୍ଞା। ସାଇନିଂର ଅଭାବ ନାଇନ। ଆଉ ଲାଇଟ୍ ପଡ଼ିଗଲେ ଆହୁରି ସାଇନିଂ। ଆହୁରି ସାଇନିଂ ଆସବା। ଫଟୋ ମାନକୁ ତ ବହୁତ ହି ବଢ଼ିଆ ଦିଶସି ଇଟା। ଇଟା ବିହା ପାର୍ଟି, ପୂଜା ପାର୍ଟି ଇତ୍ୟାଦିରେ ଆପଣମାନେ ପିନ୍ଧି ପାରବେ। ଓକେଜନାଲି, କେନ୍ସି ପ୍ରକାରର ଓକେଜନାଲି ବିହା ବରପନ ସବୁ ଏଇଟା ପିନ୍ଧି ପାରବେ, ତାର ଗୁଟେ ଅଲଗା ଆଏ। ତାପରେ ଦେଖମା, ଏଇଟା ବି ଦେଖୁନ୍, ଫୁଲ୍ ଟିସୁ। ଏଇଟା ସିଲଭର କୋଟେଡ୍। ଏଇଟା ଗୁଟେ ଜଙ୍ଗଲ ଥିମ୍ସ ଉପରେ ଏଇଟା ଅଛେ ଆଜ୍ଞା। ଏଇଟା ଦେଖୁନ୍ ତାର ବଡି ଏ। କିନ୍ତୁ ଆମେ ପହଲା ଆଞ୍ଚଲକେ ଦେଖାମୁ। ଦେଖୁନ୍। ଆଞ୍ଚଲ ବି ଦେଖୁନ୍ ଆଜ୍ଞା, କେତେ ବଢ଼ିଆ ଲାଗୁଛେ, କେତେ ଲାଇଟିଂ ଆଉଛେ, ଆର୍ କେତେ ସୁନ୍ଦର ଲାଗୁଛେ। ଦେଖିଲେ ଆଞ୍ଚଲ। ବହୁତ ବଢ଼ିଆ ଲାଗୁଛେ ଆଜ୍ଞା, ବହୁତ ବଢ଼ିଆ ଲାଗୁଛେ। ବଡି ଦେଖୁନ୍। ଆଉ ଏଇଟା ହଉଛେ ଆଜ୍ଞା ଆନିମଲର ଜଙ୍ଗଲ ଥିମ୍‌ରେ ଅଛେ। ମାଛ ଧଡ଼ି। ଝାର ଜଙ୍ଗଲକେ ଗଲା ବେଲେ ଆପଣ ଦେଖୁଥିବେ ବାଘ ଭାଲୁ ସବୁ ଜିନିଷ ଥିସନ୍, ଗଛ ତରୁ ଲତାନୁ। ଇନୁ ଠିକ୍ ହେନ୍ତା ଇ ପାଟ ଉପରେ ହେନ୍ତା କାମ। ପାଟରେ ବି ଦେଖୁନ୍, ଇ କଲେକ୍ସନ ପାଇପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଦେଖୁନ୍ ଆପଣମାନେ, ସବୁ ପ୍ରକାର କଲେକ୍ସନ ଗୁଟେ ଜାଗାନୁ ଆପଣମାନେ ପାଇପାରବେ। ତନ୍ତ ତାପରେ ଆଜ୍ଞା ଏଇଟା ଯେନ୍ ଅଛେ, ଇଟା ଗୁଟେ ତାର କଲର କମ୍ବିନେସନ ତ ବହୁତ ବଢ଼ିଆ ଅଛେ, ପିଙ୍କ ଅଛେ ଆର୍ ଇଟା ଆମର ଗ୍ରୀନ ଅଛେ। ହେଲେ ଇଟା ସପ୍ଟା ମାନେ ଫୁଲ୍ ଟିସୁ ଏ। ସପ୍ଟା ବାଲା। ସପ୍ଟା ଉପରେ ଫୁଲ୍ ଟିସୁର ଇଟା ତାର ମାନେ କାମ କରା ହେଇଛେ, ଟେରାକୋଟା ରହିଛେ। ଇଟାକେ ମିଲନ ସପ୍ଟା ବି ବୋଲସନ୍ ଆଜ୍ଞା। ଆଉ ଦେଖୁନ୍, ଇଟା ତାର ଆଞ୍ଚଲ ରହିଛେ। ଆଞ୍ଚଲଟା। ଆଞ୍ଚଲ। ଆପଣମାନେ ସିଧା ଦେଖୁଛନ୍। ବରଗଡ଼ ତନ୍ତଶାଲାରୁ ଆସୁନ୍, ଆପଣ ଭିଜିଟ କରୁନ୍, ଦେଖୁନ୍, ଆପଣଙ୍କର ମନ ପସନ୍ଦ ସବୁ ଜିନିଷ ଇ ଜାଗାରେ ପାଇପାରବେ। ଆଉ ଏନ୍ତା ଭଲିଆ ଯେନ୍ ପାଟ ଆମେ ଦେଖଉଛୁ, ଇ ଫୁଲ୍ ଟିସୁ, ଇତାର ଆମର ନୁ କଲେକ୍ସନର ଅଭାବ ନାଇନ। ଅଭାବ ନାଇନ, ଦେଖୁନ୍। ଆପଣ ଯେତେବେଲେ ବି ଆସବେ, ଦୁକାନକେ ଭିଜିଟ କରବେ, ଆପଣ ବିଭିନ୍ନ ପ୍ରକାରର ଫୁଲ୍ ଟିସୁ, ହାଫ୍ ଟିସୁ, ଆଉ ପିଓର ପାଟ, ଇ ସବୁ ଜିନିଷ ଆମର ଇ ଜାଗାରେ ଆପଣମାନେ ଦେଖବାରକେ ପାଇବେ। ଆଉ ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା, ଆପଣ ସେଟାକେ ଘିନବେ। ନେଇପାରବେ। ତ ଆମେ ଇହାଦେ ବାପ୍ତା ପାଟ ଆପଣଙ୍କୁ କିଛିଟା ଦେଖାମୁ, ଯେନ୍ଟା କି ବାପ୍ତା ପିଓର ପାଟ ବୋଲିକରି। ବାପ୍ତା ପିଓର ପାଟ ଇହାନି ବହୁତ ମାଗୁଛନ୍, ଏଟା ବହୁତ ହି ଡିମାଣ୍ଡ ରହୁଛେ। ଏଟା ଦେଖୁନ୍ ଆଜ୍ଞା। ଆଉ ଇତାର ମୁଇଁ ଟିକେ ଆଜ୍ଞା, ଇତାର ପ୍ରାଇସଟା ବି ଆପଣଙ୍କୁ କହି ନଉଛେ ଯେ ଇଟା 19,400 ରହିଛେ। 19,400ରେ? ହଁ। ଦେଖୁନ୍ ଆଜ୍ଞା ଏଟା। ଏଟା କଫି ଆରୁ ମାନେ ପିଙ୍କ କଲର କମ୍ବିନେସନ ତାର ରହିଛେ ଆଜ୍ଞା। ଆଉ ଇ ପାଟକେ ଦେଖବାରକେ ଗଲେ ବହୁତ ବହୁତ ସୁନ୍ଦର ଲାଗୁଛେ ଆଜ୍ଞା। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍ ଆଜ୍ଞା। ଏଇଟା ହେଲା ତାର ବଡିରେ ଦେଖୁନ୍। ବଡିରେ କେନ୍ତା କାମ ହେଇଛେ ଦେଖୁନ୍ ଆଜ୍ଞା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଆଉ ଗୁଟେ ବି ଦେଖାମା ଆଜ୍ଞା, ବାପ୍ତା, ଯେନ୍ଟା କି ପିଓର ବାପ୍ତା ବୋଲସୁଁ ଆଜ୍ଞା। ଇଟା ବି ସେଟା ପିଓର ବାପ୍ତା। ଇଟା ବ୍ଲୁ ଆରୁ ଟିକେ ରେଡ୍ ଟାଇପର କଲର କମ୍ବିନେସନ ତାର ରହିଛେ ଆଜ୍ଞା। ଦେଖୁନ୍, ରେଡ୍ ତ ନୁହେଁ, ମେରୁନ୍ ଏ। ଆଉ କେତେ ସୁନ୍ଦର କାମ ହେଇଛେ, ଆପଣ ଦେଖୁନ୍। ବହୁତ ହି ଫିନିସିଂ, ପୁରା ବଢ଼ିଆ ଫିନିସିଂ, ପୁରା ସଫା କାମ ହେଇଛେ। ପୁରା ଟିକେ ବି ଇଆଡ଼୍ ସିଆଡ଼୍ କେନ୍ସିଟା ଆପଣ ଦେଖବାର୍ ଲାଗି ନା ପାନ୍, କେତେ ପୁରା ଅଲଗା ପ୍ରକାର ଲାଗୁଛେ ଦେଖୁନ୍। ଏଟା ହେଲା ତାର ବଡି। ଏଟା ହଉଛେ ବଡି ଆଜ୍ଞା। ବଡି। ଆଉ ତାର ଧଡ଼ି ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ସୁନ୍ଦର, ପୁରା ସଫା କାମ ହେଇଛେ ଆଜ୍ଞା। ବହୁତ ହି ସଫା କାମ। ତ ଯେନ୍ କଷ୍ଟମର ମାନେ ଆମର ବାପ୍ତା ପାଟକେ ପସନ୍ଦ କରସନ୍, ସେଟା ବି ଆମର୍ ନ କଲେକ୍ସନର କମି ନାଇନ। ସମୟର ଅଭାବ ଲାଗି ବୋଲି ଆମେ ସବୁ ଜିନିଷ ଦେଖେଇ ନାଇଁ ପାରବାର୍। କାଁ କରି ଆମର ସୋରୁମରେ ଆମର ଏଇଟା ଯେତ୍କି ଦେଖାବାର କଥା, ମାନେ କ୍ୱଚିତ ସମୟ ଭିତରେ, କିଞ୍ଚିତ ସମୟ ଭିତରେ ଆମେ ଦେଖୁଛୁ। ଏଇଟା ଦେଖୁନ୍ ଆଜ୍ଞା, ତାର ଆଞ୍ଚଲ। ଆଞ୍ଚଲଟା। ଆଞ୍ଚଲ କେନ୍ତା ବଢ଼ିଆ ଲାଗୁଛେ। ଏଇଟା ବ୍ଲୁ ଆଉ ଟିକେ ରେଡ୍ ଟାଇପର ଅଛେ ତାର କଲର କମ୍ବିନେସନ, ବ୍ଲାଉଜ ୱାର୍କ ଅଛେ ଆଜ୍ଞା। ବ୍ଲାଉଜରେ କେତେ କାମ ହେଇଛେ ଦେଖୁନ୍। ଧଡ଼ି ବି ତାର ଗୋଟେ ଅଲଗ କିସମ। ଅଲଗ ଦିଶୁଛେ ଆଜ୍ଞା। ସେଥିର୍ ଲାଗି ପାଟର ଶୋଭାଟା ଏତେ ବଢ଼ି ଯାଉଛେ, ଏତେ ସୁନ୍ଦର ଦିଶୁଛେ। କେନ୍ତା କାମ ହେଇଛେ ଧଡ଼ି। ଯେ ଏନ୍ତା ପାଟକେ ଯେନ୍ ମାନେ ପସନ୍ଦ କରସନ୍ ଆଜ୍ଞା, ଏଇ ପାଟ ମାନକୁ ପହଲା ପହଲା ଘିନବେ। ପହଲା ପସନ୍ଦ କରବେ। ତ ଆମେ ଦେଖଲା ଇହାଦେ ପାଟ, ତାରପରେ ଆମେ ଯିମା ଆଜ୍ଞା ଆମର ଶାଢ଼ୀ ନିକେ ଯିମା। କେନ୍ କଲେକ୍ସନ ଦେଖମା? ଆଜ୍ଞା, ପୁଣି ଥରେ ଆପଣ ବରଗଡ଼ ତନ୍ତଶାଲାରୁ ଆପଣମାନଙ୍କୁ ସମସ୍ତଙ୍କୁ ମୋର ଜୁହାର ହେ। ଆଉ ହାର୍ଦ୍ଦିକ ଶୁଭେଚ୍ଛା ଆର୍ ଶୁଭକାମନା ବି ଆମେ କରି କରି ଇହାଦେ ଆମର ଶାଢ଼ୀ ସେକ୍ସନକେ ଆମେ ଆସିଛୁଁ ଆପଣଙ୍କୁ ଭିଡିଓରେ ଦେଖାବାର୍ ଲାଗି। ଆଉ ଇଟା ଯେନ୍ ଦେଖଉଛୁଁ ଆଜ୍ଞା, ଏଟାକେ ମିଲନ ସପ୍ତା ବୋଲିକରି କହେସନ୍। କହେସନ୍। ଆଉ ଇ ଶାଢ଼ୀକେ କେବଲ ତନ୍ତଶାଲା ହିଁ ତିଆର କରିଥିସି। ତାର୍ ନିଜର ଡିଜାଇନ ଭି ଏ, ନିଜର ବାନ୍ଧ ଭି ଏ, ନିଜର କଲର ଭି ଏ। ଆଉ ଇ ଶାଢ଼ୀ କେବଲ ତନ୍ତଶାଲାରେ ମିଲିଥିସି। ଆର୍ ଓଡ଼ିଶାର କେନ୍ସି ସୋରୁମରେ ଇ ଶାଢ଼ୀ ଆପଣମାନେ ନାଇଁ ପାଇପାରନ୍। ଆର୍ ଯିଏ ବି ତାକେ କପି କରବାର୍‌କେ ଯଦି ଯିବା ବୋଲେ ଡିଟୋ କରି ନାଇଁ ପାରେ। ନାଇଁ ପାରେ। ଆଜ୍ଞା। ଏଇଟା ତନ୍ତଶାଲା ସ୍ପେଶାଲ। ତନ୍ତଶାଲା ସ୍ପେଶିଆଲ ଏ। ଏଇଟା ହଉଛି ଆଜ୍ଞା ବଡି ଏ ତାର। ଏଇଟା ବଡି ଅଛେ, ଦେଖୁନ୍ ନା ସୁନ୍ଦର ଦିଶୁଛେ। ଆଉ ମୁଇଁ ତାର ରେଟଟାକେ ଆପଣଙ୍କୁ ମୁଇଁ ବତଉଛେ। ଇତାର ଦାମଟା ପଡୁଛେ ଆଜ୍ଞା 13,050 ଟଙ୍କା। 13,050। 13,050 ଟଙ୍କା। ତ ବଡିକେ ଦେଖିଲେ, ଏଟାକେ ଆଞ୍ଚଲକେ ଦେଖୁନ୍, ଆଞ୍ଚଲ ବି କେତେ ବଢ଼ିଆ ଅଛେ। ଆଉ ଇଟା ଟିକେ ଗ୍ରେ ଆର୍ ବ୍ଲାକ୍ ଉପରେ ଯାଉଛେ ଆଜ୍ଞା, ତାର କଲର କମ୍ବିନେସନଟା। ଆଉ ଇଟା ମିଲନ ସପ୍ତା ବୋଲିକରି କୁହାଯାଏସି। ତାହେଲେ ଆଜ୍ଞା, ତାପରେ ଫେର୍ ଗୁଟେ ମିଲନ ସପ୍ତାକେ ଆପଣଙ୍କୁ ମୁଇଁ ଦେଖାମି। ଦେଖୁନ୍, ଇଟା ଗୁଟେ ଭିନ୍ନ କିସମର, ଇଟା ଗୁଟେ ମିଲନ ସପ୍ତା ଆଜ୍ଞା। ଆଉ ପହଲା ଆମେ ତାର ଆଞ୍ଚଲକେ ଦେଖମା। ଇଟା ଦେଖୁନ୍ ଆଜ୍ଞା, ଆଞ୍ଚଲରେ କେନ୍ତା କାମ ହେଇଛେ। ଇ କାମ ଆଞ୍ଚଲ ଉପରେ ସଭେ ଦେଇ ନାଇଁ ପାରନ୍। ଇଟା ତନ୍ତଶାଲା ନିଜେ ପ୍ରସ୍ତୁତ କରସି, ନିର୍ମାଣ କରସି, ଆଉ ଇ ପ୍ରକାର ସବୁ କଳାରେ ତନ୍ତଶାଳାର ଯେ ଅନର ରହିଛନ୍, ସେ ହିଁ ଇଟା ତାର ତାଙ୍କର ନିଜର ବାନ୍ଧ ହେ, ଆଉ ସେ ହିଁ ଇ ଜିନିଷକେ କରିପାରସନ୍। କରିପାରସନ୍। ଦେଖୁନ୍, ଏଇଟା ଦେଖିଲେ ଆଞ୍ଚଲ, ଏଇଟା ଦେଖୁନ୍, ବଡି ଦେଖୁନ୍, ମିଲନ ଆଉ ଦେଖୁନ୍ ଆଜ୍ଞା, ଏଇଟା ବଡି ହେ। ଇ ବଡିରେ ଆପଣ କଲର କମ୍ବିନେସନ ହିସାବରେ ଦେଖୁଥିବେ, ଅରେଞ୍ଜ ଆର୍ କଫି ତାର କଲର କମ୍ବିନେସନ ଅଛି ଆଜ୍ଞା। ଆଉ ଇ ଶାଢ଼ୀର ବିକ୍ରି ଦାମଟା ହଉଛି ଆଜ୍ଞା 16,000। 16,000 ଟଙ୍କା। 16,000 ଟଙ୍କା କେନ୍ତା ହେଲା ଆଜ୍ଞା? ଆପଣ ଶାଢ଼ୀ ଦେଖୁଥିବେ, ଶାଢ଼ୀରେ ବହୁତ ମାନେ ମେହନତ ଲାଗିଛେ ଆର୍ ବହୁତ ୱାର୍କ ଅଛେ ଶାଢ଼ୀରେ, ମାନେ କାମ ଅଛେ। ସେଥିର୍ ଲାଗି ବୋଲିକରି ଶାଢ଼ୀର ଦାମଟା ହେଲା ଆଜ୍ଞା 16,000। 16,000 ଟଙ୍କାରେ ଦେଖୁନ୍ ଆପଣ। ତାର ବର୍ଡର ବି ଦେଖୁଥିବେ, ସାଇନିଂ ବର୍ଡର ଅଛେ, ମାଛ ବର୍ଡର। ଏନ୍ତା ଏନ୍ତା କଲେକ୍ସନ ଖାଲି ତନ୍ତଶାଲାରେ ହିଁ। ଇନ ହିଁ ବହୁତ ପ୍ରକାର ଆମର ଇ ଶାଢ଼ୀ ଯେନ୍ ମୁଇଁ ଦେଖଉଛେ ଆପଣଙ୍କୁ ମିଲନ ସପ୍ତା, କଲେକ୍ସନର କିଛି କମି ନାଇନ ଆଜ୍ଞା। ଜାଗାରେ ରହିଛେ। ରହିଛେ। ଆଉ ଆପଣ ଯେତେବେଲେ ଭିଜିଟ କରବେ ବରଗଡ଼ ତନ୍ତଶାଲାକେ, ସେତେବେଲେ ଆପଣମାନେ ଦେଖିପାରବେ ଯେ କେନ୍ତା କେନ୍ତା କଲେକ୍ସନ ତନ୍ତଶାଲାରେ ଅଛେ। ମିଲୁଛେ। ଇଟା ବି ହଉଛେ ତନ୍ତଶାଲାର ନିଜର ମାନେ ବନାଲା ଶାଢ଼ୀ ହେ। ଏଟା ତନ୍ତଶାଲା ଇଟାକେ ତିଆର କରିଛେ। ଆପଣମାନେ ଦେଖୁଛନ୍, ଇଟା ବି ଟିକେ ଅରେଞ୍ଜ ଆରୁ ମାନେ ଟିକେ ଆମର ଇଟା ମେରୁନ୍ ତାର କଲର କମ୍ବିନେସନ ରହିଛେ। ଏଥିରେ କେନ୍ତା ହାତୀ ମାନେ ଅଛନ୍। ତ ମୁଇଁ ପହଲା ଏଇଟା ଆଞ୍ଚଲକେ ଆପଣଙ୍କୁ ଦେଖଉଛେ। ଦେଖୁନ୍ ଆଞ୍ଚଲ। ଆଞ୍ଚଲରେ କେନ୍ତା କାମ ହେଇଛେ ଦେଖୁନ୍ ଆଜ୍ଞା। ଯେତେବେଲେ ଇ ଶାଢ଼ୀ ପୁରୁଣା ହେଇଯିବା, ଆପଣ ଇ ଆଞ୍ଚଲକେ ଯଦି ଗୁଟେ ଫଟୋ ମାଧ୍ୟମରେ ବାଇଣ୍ଡିଂ କରବେ, ମାନେ ୱାଲ ହ୍ୟାଙ୍ଗିଂ କରବେ, ଇ ତାର ଦାମ ପଡ଼ବା ଆଜ୍ଞା 8000, 9000 ଟଙ୍କା। ଖାଲି ତାର ଆଞ୍ଚଲ। ଆଞ୍ଚଲର। ତ ଇ ବତରେ ଇ ଶାଢ଼ୀକେ ଏଟା ତିଆର କରା ହେଇଛେ। ଆପଣମାନେ ଦେଖିପାରୁଛନ୍ ହାତୀ ମାନେ କେନ୍ତା ଅଛନ୍ ଇଥିରେ, କେନ୍ତା ତାର ମାନେ ଗଛ ମାନେ, ଛୋଟ ଛୋଟ ଗଛ ମାନେ ରହିଛେ। ଆଉ ଇ ଶାଢ଼ୀର ଦାମ ହଉଛି ଆଜ୍ଞା 13,450। ମାତ୍ର? ମାତ୍ର ଆଜ୍ଞା। 13,000। 13,450। 50 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ପାଇପାରବେ। ଲାଗି ଆପଣ ଜାଣିପାରବେ ବୋଲିକରି ଆମେ ଇ ରେଞ୍ଜରେ ମିଲୁଛେ ବୋଲି। ହଁ, ଇ ଜିନିଷ ଏତେ ରେଟ୍‌ରେ ମିଲୁଛେ ବୋଲି। ତାପରେ ଇଟା ଗୁଟେ ଦେଖାମା ଆଜ୍ଞା। ଏଟା ଦେଖୁନ୍, ରାମା ଗ୍ରୀନ ଆର୍ କଫି ତାର କଲର କମ୍ବିନେସନ ଆଉ ବ୍ଲାକ୍ ବି ଏଥିରେ ରହିଛେ। ଦେଖୁନ୍, ଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ ରହିଛେ। ଇଟା ଆଜ୍ଞା ରାମା ଗ୍ରୀନ ଆଉ ବ୍ଲାକ୍ ତାର କଲର କମ୍ବିନେସନ। ଆଉ ଇଟା ଦେଖୁନ୍ ଆଜ୍ଞା, ମୟୂର ମାନେ କେନ୍ତା ଅଛେ, ବକ୍ସ ପ୍ୟାଟର୍ନ ଏଇଟା। ଦେଖୁନ୍, ମୟୂର ମାନେ କେନ୍ତା ହିସାବରେ ରହିଛେ। ଆର୍ ଶାଢ଼ୀଟା କେତେ ସୁନ୍ଦର, ଉନ୍ନତ। ତନ୍ତଶାଲା ସ୍ପେଶାଲ ଶାଢ଼ୀଟା। ପୁରା ତନ୍ତଶାଲା ସ୍ପେଶାଲ ଯାହେ କହେସନ୍, ଇଟା ତନ୍ତଶାଲା ସ୍ପେଶାଲ ଶାଢ଼ୀ। ଆର୍ ଇତାର ବିକ୍ରି ଦାମ ଅଛେ ଆଜ୍ଞା 15,350 ଟଙ୍କା। ମାତ୍ର 15,000। 15,350 ଟଙ୍କାରେ ରହିଛେ। ଆପଣମାନେ ନେଇପାରବେ, ଦେଖୁନ୍। ନେଇପାରବେ ଆଜ୍ଞା। ବହୁତ ହି ପ୍ରିମିୟମ କଲେକ୍ସନ ଆଉ ବହୁତ ହି ରୟାଲ କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ ତନ୍ତଶାଲାରୁ ଇ କଲେକ୍ସନ ମାନେ ଦେଖୁନ୍ ଆପଣ। ତାପରେ ଆଉ ଗୁଟେ ବି ଆପଣଙ୍କୁ ମୁଇଁ ଦେଖଉଛେଁ, ଦେଖୁନ୍। ଇଟା ବି ହଉଛେ ଆଜ୍ଞା ମିଲନ ସପ୍ତା। ଆଉ ଇଟା ବି ତନ୍ତଶାଲା ନିର୍ମାଣ କରିଥିବା ଶାଢ଼ୀ। ଆଉ ଇଟାକେ ଦେଖୁନ୍ ଆଜ୍ଞା, ତାର ଆଞ୍ଚଲକେ ଦେଖୁନ୍, କେନ୍ତା ମାଛ ମାନେ ଏଥିରେ ରହିଛନ୍। ସମୁଦ୍ର ଭିତରେ ଯେନ୍ତା ଭିନ୍ ଭିନ୍ କିସମର ମାଛ ମାନେ ପହଁରୁଥିସନ୍। ଏ ସମୁଦ୍ରର ମାଛ ଏଟା। ହଁ, ଇଟା ସେ ସମୁଦ୍ରର ମାଛକେ ନେଇକିରି ଇତାର ମୁହୁଁ ଥି, ଇତାର ଆଞ୍ଚଲ ଦି କାମ ହେଇଛେ। ଆଉ ଆପଣ ଆଞ୍ଚଲକେ ଦେଖିଲେ, ତାପରେ ତାର ଦେହକେ ଦେଖିବେ, ଶାଢ଼ୀର ବଡିକେ ଯେନ୍ଟା ଆମେ କହେସୁଁ, ଏଟା ବି କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆଜ୍ଞା। ଏଟା ମାନେ ଟିକେ ଅରେଞ୍ଜ ଆର୍ କଫି ଟାଇପରେ ରହିଛେ। ଆଉ ଏଟାକେ ମିଲନ ସପ୍ତା ବୋଲସନ୍। ଆଉ ଏଥିରେ ବହୁତ ଭଲ୍ କାମ ହେଇଛେ। ବହୁତ ବଢ଼ିଆ ଆପଣ ଲାଗୁଛେ। ଭିଡିଓରେ ଦେଖିପାରୁଥିବେ, ଏନ ମୟୂର ବି ରହିଛନ୍। ତାପରେ ଆଜ୍ଞା ଏଟା ସପ୍ତାର କାମ ହେଇଛେ। ତ ଇ ଶାଢ଼ୀ ବି ବହୁତ ଲୁଭଉଛେ ଆଜ୍ଞା। ଆର୍ ଇ ଶାଢ଼ୀର ଦାମ 11,500 ମାତ୍ର। ଦେଖୁନ୍, କେତେ ବଢ଼ିଆ ତାର ବିକ୍ରି ରେଟଟା। ବିକ୍ରି ରେଟ୍ 11,500 ଟଙ୍କାରେ ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ଖାସ୍ କଲେକ୍ସନ। ଉପରେ ଦେଖିଲେ, ତାରପରେ ଆମେ ବାନ୍ଧ ଶାଢ଼ୀ ଦେଖମା। ବାନ୍ଧ ଶାଢ଼ୀ। ହଁ, ବାନ୍ଧ ଶାଢ଼ୀକେ ଦେଖୁନ୍। ଏଟା ବି ତନ୍ତଶାଲାର ସ୍ପେଶିଆଲ, ତନ୍ତଶାଲା ନିଜେ ଇ ଶାଢ଼ୀକେ ନିର୍ମାଣ କରିଛେ, ବନେଇଛେ, ବୁନିଛେ, ବନେଇଛେ, ଡିଜାଇନ କରିଛେ, ସବୁ ରଙ୍ଗ, ସୂତା, ତନ୍ତଶାଲା ହିଁ ସବୁ କିଛି କରିଛେ ଏଟାକେ। ଆଉ ଦେଖୁନ୍, ଇଟା ମୁଇଁ ତାର ଆଞ୍ଚଲକେ ଦେଖଉଛେ। ଏ ଆଞ୍ଚଲରେ କେନ୍ତା ତାର ମାନେ ପୁରା ଗୁଟେ ନୂଆ ଟାଇପର ଡିଜାଇନଟେ କରାହେଇଛେ ଆଞ୍ଚଲ। କାୟୁ ଆପଣ ଯେନ୍ତା କାୟୁ ଟାଇପ, ମାନେ କାୟୁ ଡିଜାଇନ କରାହେଇଛେ ଏଟାକେ। ଆରୁ ଏଟା ଭି ବହୁତ ସୁନ୍ଦର ଲାଗୁଛେ। ତାପରେ ବ୍ଲାଉଜକେ ଭି ଟିକେ ଦେଖାମା। ବ୍ଲାଉଜରେ ଭି ଦେଖୁନ୍ କେନ୍ତା କାମ ହେଇଛେ। ୱାର୍କ ହେଇଛେ ଦେଖୁନ୍। ବ୍ଲାଉଜରେ ଭି ବହୁତ ବଢ଼ିଆ କାମ। ସୁନ୍ଦର ୱାର୍କ ହେଇଛେ ଦେଖୁନ୍। ହେଇଛେ ଆଜ୍ଞା। ବହୁତ ହି ବଢ଼ିଆ ଲାଗୁଛେ। ତ ଆପଣ ଆଞ୍ଚଲକେ ଦେଖିଲେ, ଏଟାକେ ବଡିକେ ଦେଖୁନ୍। ବଡି ସାଇଡଟା ଦେଖୁନ୍। ଏଟା ହଉଛେ ବଡି। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ବଡି ସାଇଡଟା। ଆଉ ଏଟା ଆଜ୍ଞା 14,700 ଟଙ୍କା ମାତ୍ର ପଡୁଛେ। ପଡୁଛେ। ଏଟାର ପ୍ରାଇସଟା। ତ ଆପଣ ଆସୁନ୍ ଆଜ୍ଞା, ଦେଖୁନ୍, 7ଟା ଦିନ ଗଲା ପରେ ମଗଶିର ମାସ ପଲେଉଛେ। ବିହା লগନ ଲାଗବା ତାର ପରେ। ଆଉ ବିହା লগନ ଲାଗି ଆପଣମାନେ ବହୁତ ମାନେ ଶାଢ଼ୀ ପାଟ କିଣିଥିସନ୍। ତ ତନ୍ତଶାଲାକେ ଭିଜିଟ କରୁନ୍ ଆଉ ଦେଖୁନ୍ ଯେ ସେ ଜାଗାରେ ଯେନ୍ କଲେକ୍ସନ ମାନେ ଆମେ ଆପଣଙ୍କୁ କ୍ୱଚିତ ମାତ୍ରାରେ ଦେଖଉଛୁ। ତାପରେ ଯେତେବେଲେ ଇନକେ ଭିଜିଟ କରବେ ଆପଣ, ଆଉ ଯେତେବେଲେ ସବୁ ଜିନିଷକେ ଦେଖବାର୍ ଲାଗି ପାଇବେ, ସେତେବେଲେ ଆଜ୍ଞା ଆପଣ ଖୁସି ହେଇଯିବେ। ଖୁସି ହେଇଯିବେ। ଦେଖୁନ୍, ଏଟା ଦେଖୁନ୍। ଏଟା ଦେଖୁନ୍ ଆଜ୍ଞା, ମୟୂର ମାନେ ରହିଛନ୍, ଆଉ ଚକ୍ର ଚକ୍ର ହେଇକିରି ଚକ୍ର ଭିତରେ ମୟୂର ରହିଛେ। ଦେଖୁନ୍, ଇ ଶାଢ଼ୀର ଏଟା ହଉଛି ଆଞ୍ଚଲ ଆଜ୍ଞା। ଆଉ ଇ ଶାଢ଼ୀଟା ଭି ଆଜ୍ଞା ବହୁତ ବଢ଼ିଆ ଦିଶୁଛେ। ଏଟା ଟିକେ ମେରୁନ୍ ଆରୁ ପିଙ୍କ କଲର ଉପରେ ତାର କଲେକ୍ସନ, କଲର କମ୍ବିନେସନ ରହିଛେ ଆଜ୍ଞା। ସ୍କର୍ଟ ବର୍ଡର ବି କହୁଛ। ହଁ, ସ୍କର୍ଟ ବର୍ଡର ଭି ଅଛେ ଦେଖୁନ୍। ଆଉ କେତେ ସୁନ୍ଦର ଦିଶୁଛେ। ହାତୀ ସୱାରୀ ହେଇକରି କେତେ ବଢ଼ିଆ ଓଟର ବହୁତ, ବହୁତ ବଢ଼ିଆ ଲାଗୁଛେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ତନ୍ତଶାଲା ସ୍ପେଶାଲ ଶାଢ଼ୀ ଦେଖୁନ୍, ଏଟା ଆପଣମାନେ କେନ୍ସି ଶୋରୁମ କି କେନ୍ସି ଦୁକାନରେ ଆପଣମାନେ ଦେଖବାର୍ ଲାଗି ଆର୍ ଇ ଶାଢ଼ୀର ଦାମ ଆଜ୍ଞା 12,150 ଟଙ୍କା ମାତ୍ର ରହିଛେ। ରହିଛେ। ଏଟା ଭି ବ୍ଲାଉଜ, ଇ ଶାଢ଼ୀରେ ଭି ବ୍ଲାଉଜର କାମ ହେଇଛେ। ହେଇଛେ ଦେଖୁନ୍। ବୁଝଲେ ଆଜ୍ଞା? ଆପଣମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ତନ୍ତଶାଲା ବରଗଡ଼ରୁ ଆପଣମାନେ ନେଇପାରବେ। ସ୍ପେଶାଲ ଆଜିକା ପ୍ରାଇସ୍ ବି ମେନସନ୍ କରା ହଉଛେ ଦେଖୁନ୍। ଇ ପ୍ରାଇସ୍‌ରେ ଆପଣମାନେ ନେଇପାରବେ, ଅନଲାଇନ୍ ବି ମଗେଇ ପାରବେ। ସ୍କ୍ରିନଶଟ କରୁନ୍, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ କରୁନ୍, ଆଉ ଆପଣମାନେ ନା ଅନଲାଇନ୍ ମଗେଇ ବି ପାରବେ। ଆଉ ଗୁଟେ ଶାଢ଼ୀ ମୁଇଁ ଆପଣଙ୍କୁ ଦେଖଉଛେଁ, ଦେଖୁନ୍। ଏଟା ଗ୍ରେ ଆଉ ବ୍ଲାକ୍‌ରେ ଅଛେ, ଏଟା ତାର ଆଞ୍ଚଲ ଯେନ୍ ଅଛେ ଗ୍ରେରେ ଅଛେ, ତାର କଲର କମ୍ବିନେସନ ଆଜ୍ଞା। ଆଉ ଇଥିରେ ବି ଆଜ୍ଞା, ଇ ଯେନ୍ ବ୍ଲାଉଜଟା ଆମେ ରଖିଛୁଁ, ଇଥିରେ ବ୍ଲାଉଜ ପିସ୍‌ଟା, ଏ ବ୍ଲାଉଜ ପିସ୍‌ରେ ବି ଏନ୍ତା କାମ ହେଇଛେ। ୱାର୍କ ହେଇଛେ ଦେଖୁନ୍। କେନ୍ତା କାମ ହେଇଛେ ଆପଣମାନେ ଦେଖିପାରୁଥିବେ। ତାରପରେ ଆଜ୍ଞା, ଇତାର ବଡିକେ ମୁଇଁ ଦେଖାମି, ଆଉ ବଡିକେ ଭି ଆପଣ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆଜ୍ଞା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ବଡିଟା। ସୁନ୍ଦର ଲାଗୁଛେ। ମାଛ ଧଡ଼ିରେ ଅଛେ, ବହୁତ ହି ବଢ଼ିଆ ପ୍ରିମିୟମ ଲାଗୁଛେ ଦେଖୁନ୍। ଆଉ 11,650ରେ ମାତ୍ର ଇ ଶାଢ଼ୀକେ ଆପଣ ନେଇପାରବେ। ନେଇପାରବେ ତନ୍ତଶାଲା ବରଗଡ଼ରୁ। ଦେଖୁନ୍ ଆପଣମାନେ, ଦେଖୁନ୍ କେତେ ସୁନ୍ଦର ସୁନ୍ଦର ଶାଢ଼ୀ ନେଇପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ବହୁତ ବହୁତ ସୁନ୍ଦର ଲାଗୁଛେ ଆଜ୍ଞା। ତନ୍ତଶାଲାନୁ ସମ୍ବଲପୁରୀ ବସ୍ତ୍ରର କଲେକ୍ସନର କିଛି କମି ନାଇନ। ତନ୍ତଶାଲା ହଉଛେ ଆଜ୍ଞା ଗୁଟେ ସମ୍ବଲପୁରୀ ବସ୍ତ୍ରର ଗନ୍ତାଘର, ଯେନ୍ନ କି ତାର ମାନେ ହଜାର ହଜାର ପ୍ୟାଟର୍ନ, ହଜାର ହଜାର ଡିଜାଇନ, ହଜାର ହଜାର ଭେରାଇଟିର କଲେକ୍ସନ ଆପଣ ଇ ଜାଗାନ ସବୁବେଲେ ପାଇପାରବେ, ସବୁବେଲେ ପାଇପାରବେ। ଦେଖୁନ୍ ଆଜ୍ଞା, ଇଟା ଗୁଟେ ପିଙ୍କ ଆଉ ମେରୁନ୍ ଉପରେ ତାର କଲର କମ୍ବିନେସନ ରହିଛେ। ଇତାର ଇଟା ହଉଛେ ଆଞ୍ଚଲ ଆଜ୍ଞା। ଆଞ୍ଚଲରେ କେତେ ସୁନ୍ଦର କାମ ହେଇଛେ ଆପଣମାନେ ଦେଖି ପାରୁଥିବେ। ତାରପରେ ଆଜ୍ଞା ଇତାର ବଡିକେ ଦେଖାମା। ଦେଖୁନ୍, ଇତାର ବଡିରେ ବି କେତେ ବଢ଼ିଆ କାମ ହେଇଛେ ଆଜ୍ଞା। ଆପଣମାନେ ଦେଖିକିରି ଭିଡିଓ ମାଧ୍ୟମରେ ଜାଣି ପାରୁଥିବେ। ଆମନ ସମୟର ଟିକେ ଅଭାବ ଅଛେ ଆଜ୍ଞା। କାହିଁକି ନା ଆଜ୍ଞା ଆମେ ସବୁ ଜିନିଷକେ ଆପଣଙ୍କୁ ଖୁଲିକିରି ଦେଖେଇ ନାଇଁ ପାରୁ। ତ ସେଥିର୍ ଲାଗି ସମୟ ସୀମିତ ଭିତରେ ଯେତ୍କି ଆମେ ଦେଖେଇ ପାରବାର କଥା, ଆପଣଙ୍କୁ ଆଜ୍ଞା ଆମେ ଦେଖେଇ ଦଉଛୁ। ଦେଖେଇ ଦଉଛୁ। ଏଟା ଗୁଟେ ଦେଖୁନ୍ ଆଜ୍ଞା, କେନ୍ତା ଚକ୍ର ଅଛେ, ମାଛ କେନ୍ତା ଅଛେ। ମାଛର ଚକ୍ରଟେ କରାହେଇଛେ। କରାହେଇଛେ ବଡିରେ। ଆଉ ଆଜ୍ଞା ଦେଖୁନ୍, ଇଟା ହଉଛେ ଆଜ୍ଞା ତାର ମୁହଁ ବା ଆଞ୍ଚଲ। ଆଞ୍ଚଲ। ଆଞ୍ଚଲରେ କେନ୍ତା ବଢ଼ିଆ ମୟୂର ମାନେ ରହିଛନ୍ ଆଜ୍ଞା, ଗୋଲାକାରରେ ରହିଛେ ଦେଖୁନ୍। କେତେ ସୁନ୍ଦର ଦିଶୁଛେ ଆଜ୍ଞା। ଇଟା ଭି ବ୍ଲାଉଜ ପିସ୍ ଶାଢ଼ୀ, ତାର ୱାର୍କ ଶାଢ଼ୀ ଆଜ୍ଞା, ବ୍ଲାଉଜ ପିସ୍‌ରେ କାମ ହେଇଛେ। ତ ଆଜ୍ଞା ଆପଣମାନେ ତନ୍ତଶାଲା ବରଗଡ଼ରୁ ଆପଣ ଦେଖୁଛନ୍ ଡାଇରେକ୍ଟ ଭିଡିଓ। ସ୍ପେଶାଲ କଲେକ୍ସନ ମାନେ ନେଇ ପାରବେ। ସ୍ପେଶିଆଲ, ଏକଦମ ସ୍ପେଶିଆଲ ଯାହାକେ କହେସନ୍। ସ୍ପେଶାଲ। ଏଇଟା ମାନେ ଇ ଜାଗାନୁ ଛଡ଼ା କାହିଁ ଦେଖବାର୍ ଲାଗି ବି କାହିଁ ନାଇଁ ପାଇପାରନ୍। ପାଇପାରନ୍। କେବଲ ତନ୍ତଶାଲା ବରଗଡ଼ ହିଁ ଇ ଜିନିଷକେ ବନେଇଥିସି ଆଜ୍ଞା। ତାପରେ ଦେଖମା। ଏଟା ଗୁଟେ ଦେଖୁନ୍ ଆଜ୍ଞା। ୟେଲୋ କଲର ଆରୁ ରେଡ୍ କଲର ଉପରେ, ମେରୁନ୍ କଲର ଉପରେ ରହିଛେ। ଆଉ ମୁଇଁ ଶାଢ଼ୀକେ ଖୁଲୁଛେ। ଆର୍ ଇଟା ଆଜ୍ଞା, ଇଟା ହଉଛେ ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆପଣମାନେ ଦେଖୁନ୍, ଇ ଆଞ୍ଚଲରେ କେନ୍ତା ବଢ଼ିଆ କାମ ହେଇଛେ। ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ପିନ୍ଧିଥିବେ ବେଲେ ପଚରାବେ, ସିଓର। ନିଶ୍ଚିତ ଭାବେ, ନିଶ୍ଚିତ ଭାବେ ଆଜ୍ଞା, ନିଶ୍ଚିତ ଭାବେ। ସମସ୍ତେ ପଚରି ପକାବେ। ଆପଣ ଯେତେବେଲେ ସଦ୍ୟ ଆସିକରି ଶାଢ଼ୀକେ ଦେଖିବେ, ନ୍ୟାଚୁରାଲ ଦେଖିବେ ଯେତେବେଲେ, ଇ ଶାଢ଼ୀର ଲୁକ୍ ଗୁଟେ ଅଲଗା ଅଲଗା ପ୍ରକାର ଲାଗ୍ବା। ତ ଆଜ୍ଞା, ଇଟାର ବିକ୍ରି ଦାମ ହଉଛେ 10,500 ଟଙ୍କା ମାତ୍ର। ମାତ୍ର 10,500। 500 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରିବେ। ଦେଖୁନ୍, ସ୍ପେଶାଲ କଲେକ୍ସନ, ପ୍ରିମିୟମ କଲେକ୍ସନ ଆଉ ବହୁତ ହି କ୍ୱାଲିଟି ବାଲା କଲେକ୍ସନ ଏଟା ଦେଖୁନ୍। ବିଲକୁଲ, ବିଲକୁଲ। ସବୁ ଜାଗାରେ ଦେଖବାର୍ ଲାଗି ଆପଣ ଯଦି ଏକଲା ଏଇଟା ଯଦି ପିନ୍ଧିବେ ବେଲେ କିଏ ଡବଲ ବି ଆଉ ଦେଖବାର୍ ଲାଗି ବି ନାଇଁ ପାନ୍। ଆଉ ତାପରେ ଗୁଟେ ଦେଖମା ଆଜ୍ଞା, ଆନିମଲ ଉପରେ। ଦେଖୁନ୍, ଏଟା ଗୁଟେ ରହିଛେ, ଇନ ପଶୁ ପକ୍ଷୀ ରହିଛନ୍ ଇ ଶାଢ଼ୀରେ। ଆଉ କେତେ ମେହନତ ଲାଗିଥିବା ଆପଣମାନେ ଜାନୁଥିବେ। ଇ ଯେନ୍ ବାନ୍ଧଟା କରାହେଇଛେ, ଏଥିରେ ବହୁତ ମେହନତ ଲାଗିଛେ। ଆଉ ତାର କାମ କରାଯାଇଛେ, ଆର୍ ଶାଢ଼ୀକେ ବନାଯାଇଛେ। ଏ ଦେଖୁନ୍, ଏଟା ଦେଖୁନ୍ ଆଜ୍ଞା, ଆଞ୍ଚଲରେ କେନ୍ତା କାମ ହେଇଛେ। ମୁଇଁ ଆପଣଙ୍କୁ କହିଥିଲି, ଫେର୍ ମୁଇଁ ଥରେ କହେମି ଯେ ଶାଢ଼ୀ ଯେତେବେଲେ ପୁରୁଣା ହେବା, ଇଟାକେ ଆପଣ ଯେନ୍ ଆଞ୍ଚଲକେ ଦେଖୁଛନ୍, ଇଟାକେ ୱାଲ୍ ହ୍ୟାଙ୍ଗିଂ କରବେ ବୋଲେ ଆଜ୍ଞା, ଏଟା 8000ରୁ 10,000 ଟଙ୍କା ବିକ୍ରି। ୱାଲ୍ ହ୍ୟାଙ୍ଗିଂ ବି ଏଟା ଆରାମ ସେ ଏନ୍ତା ହିସାବେ ଆପଣମାନେ କରିପାରବେ। କରିପାରବେ। ଏଟା ମହାପ୍ରଭୁଙ୍କର ଫଟୋ ଅଛେ। ଆଉ ଏଟା ଦେଖୁନ୍ ଆଜ୍ଞା, ମେହେନ୍ଦି କଲର ଉପରେ ଅଛେ। ଆଉ ଏଟା ପଶୁ ପକ୍ଷୀ ରହିଛନ୍। ତ ଆପଣମାନେ ଆସୁନ୍, ଡେରି ନାଇଁ କରୁନ୍, ଜଲଦି ଜଲଦି ଆସିକରି ସ୍ପେଶାଲ କଲେକ୍ସନ ମାନେ ନେଇକରି ଯାଉନ୍। ଆଉ ଯଦି ବି ଆପଣ ଧୁରିଆନ ଦେଖୁଛନ୍, ଆସି ବି ନା ପାରନ୍, ଅନଲାଇନ ବି ମଗେଇ ବି ପାରବେ। ମଗେଇ ପାରବେ। ଆମେ ଆପଣଙ୍କର ନିକେ ପଠାବାର ସବୁ ପ୍ରକାର ସୁବିଧା ରଖିଛୁଁ। ଆଉ କୌଣସି ପ୍ରକାର ଅସୁବିଧା ଆପଣଙ୍କୁ ନାଇଁ ହୁଏ ପଠାବାର ଲାଗି। ଯୋଗାଯୋଗ କରୁନ୍ ଯେନ୍ ଯୋଗାଯୋଗ କରୁନ୍। ଏଟା ଗୁଟେ ଦେଖୁନ୍, ଫେର୍ ଗୁଟେ ମୁଇଁ ଖୁଲଲି ଆଜ୍ଞା। ଏଟା ହଉଛେ ଗ୍ରେ କଲର ଉପରେ ଅଛେ ତାର ଆଞ୍ଚଲଟା। ଆଉ ବଡିଟା ଆଜ୍ଞା, ଏଟା ଦେଖୁନ୍, ଟିକେ ମେରୁନ୍ ଟାଇପର ଅଛେ। କୋଣାର୍କ ଆଉ କୋଣାର୍କ ଚକ୍ର ବି ରହିଛେ ଏଥିରେ। ଥାଇକରି ଦେଖୁନ୍ କେନ୍ତା କାମ କରାହେଇଛେ। ଦେଖୁନ୍ ବାନ୍ଧର ବହୁତ ହି ବଢ଼ିଆ ସ୍ପେଶାଲ। ବହୁତ ବଢ଼ିଆ। ବହୁତ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ଆଉ ଆମେ ଆଉ ଗୁଟେ କଥା କହେମା ଇନ ଯେ ଯେତେବେଲେ ଆପଣ ବରଗଡ଼ ତନ୍ତଶାଲାକେ ଭିଜିଟ କରବେ, ଯଦି ଆପଣ ରାୟପୁର କିମ୍ବା ବଲାଙ୍ଗୀର ଆଡୁ ଆସୁଛନ୍ ବେଲେ, ଆପଣ ଯେତେବେଲେ ଗାନ୍ଧୀ ଆମର ଇଟା ରହିଛେ ବାନ୍ଦୁଟିକିରା ଛକ୍ ବା ବୀର ସୁରେନ୍ଦ୍ର ଛକ୍ ବଲସନ୍, ସେନ ଗୁଟେ ଷ୍ଟାଚୁ ଅଛେ ବୀର ସୁରେନ୍ଦ୍ର ସାଏର। ସେନୁ ଟିକେ ଆପଣ ଯଦି ବଢ଼ିଯିବେ, ମାନେ ହାରାହୁରି 70 ମିଟର ଆଗକେ, ଆପଣଙ୍କୁ ରାଇଟ ସାଇଡରେ, ରାଇଟ ସାଇଡ ରୋଡର ଇଆଡ଼କେ, ଇ ଫାଲେ ଆପଣଙ୍କୁ ତନ୍ତଶାଲା ମିଲବା। ସେନ ବଢ଼େ ବଢ଼େ ଅକ୍ଷର ଲେଖା ହେଇଛେ ତନ୍ତଶାଲା ଲେଖା ହେଇଛେ ବୋଲିକରି। ଆଉ ତାର ପାଖେ ରହିଛେ ସାଇ କ୍ରିଷ୍ଣା ପ୍ଲେସ୍ ରହିଛେ, ସାଇ କ୍ରିଷ୍ଣା ହୋଟେଲ। ତ ଏଟା ହଉଛେ ଲ୍ୟାଣ୍ଡମାର୍କଟା। ହଁ। ଆଉ ଯଦି ବି କେନ୍ସି ପ୍ରକାର ଅସୁବିଧା ହେଲା, ତାଙ୍କର ଯେ ନମ୍ବର ଦିଆଯାଇଛି, ସେନେ କଲ୍ କରିକି ସେଥିରେ ଯୋଗାଯୋଗ ଆପଣ କରିବେ। ତ କଲେକ୍ସନ ତ ଆଉ ବି ତାକର୍ନୁ ବହୁତ ହି ପ୍ରକାରର ଅଛେ। ସବୁ କଲେକ୍ସନ ତ ଆମେ ଭିଡ଼ିଓରେ ଶୋ ବି କରି ନାଇଁ ପାରୁ, କାଁ କରି ବେଲେ ଭିଡ଼ିଓ ଜହ ଲମ୍ବା ହେଇଗଲେ ଆପଣମାନେ ବୋର୍ ହେଇଯିବେ। ସେଥିର୍ ବେଲେ ଲିମିଟେଡ୍ କଲେକ୍ସନ ଦେଖିଛୁ। ଆପଣମାନେ ଥରେ ଭିଜିଟ୍ କରୁନ୍, ଜାନି ପକାବେ କେନ୍ତା କେନ୍ତା କଲେକ୍ସନ ତନ୍ତଶାଲା ବରଗଡ଼ରେ ମିଲୁଛେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଅର୍ଡର କେନ୍ତି କରିପାରବେ, କେନ୍ତି ତାଙ୍କର ଦୁକାନ ଭିଜିଟ୍ କରିପାରବେ, ଆପଣମାନେ କଲ୍ କରିକି ସବୁ ବୁଝିପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଆଇଛନ୍ ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ପେଜ୍କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।